ହାଏ ଫ୍ରେଣ୍ଡସ୍, ଆମେ ମହାରାଷ୍ଟ୍ର କମ୍ପାନୀରେ ଅଛୁଁ, ସୁଧା କମ୍ପାନୀରେ। ତାପରେ ସେଟା ଦେଖିପାରୁଥିବ, ମୋର୍ ନାନୀ ଗୁଟେ, ମୋର୍ ନାନା ଗୁଟେ କେନ୍ତା ପେନ୍ ଆନିକରି ଆସୁଛନ୍ ଯେ ହାତ୍ ଧରା ଧରି ହେଇକରି, କେତେ ମଜାରେ ଆନିକରି ଆସୁଛନ୍। ତାପରେ ଏଇଟା ଲାଲଟା ପିନ୍ଧଲାଟା ମୋର୍ ୱାଇଫ୍। ତାପରେ ସେଟା ମୋର୍ ବହେନ୍ ଲାଗବେ, କଲା ଡ୍ରେସ୍ ବାଲି। ତାପରେ ମୋର୍ ୱାଇଫ୍ ଧରିଛନ୍ ଏଟା ମହର୍ଷିକେ, ତାପରେ ସେ ନନୀ ଧରିଛେ ଏଲିନାକେ। ତାପରେ ସେ ଆଡ଼କେ କେନ୍ତା ପେନ୍ ଆନୁଛନ୍ ଦେଖୁଥିବ। ତାପରେ ଏଠାନେ ମେଲାଟେ ହେବା, ମେଲାଟେ ଦେଖି ଯିମା ଆଜି। ଏକବାରେକେ ଯାଇକରି ମେଲା ଠାନ ମିଲବାନ ଫ୍ରେଣ୍ଡସ୍ ମାନେ। ତାପରେ ଏତା ଭାଗି ଆସ୍ନୁ, ବାବୁ ଦେଖ କେନ୍ତା ଟାଟା କରୁଛେ। ନନୀ କେନ୍ତା ଦେଖୁଛେ ଇଆଡ଼େ। ବାବୁ ସହି ନି ପାରେ, ତାପରେ ମୋର୍ କ୍ୟାମେରା ଧରବାଟା ଦେଖିକରି ଆର୍ ସେ ମୁଇଁ ବି ଧରମି ବୋଲିକରି କାନ୍ଦୁଛେ। ପଲେଇ ଆସ୍ନୁ ତାପରେ ମେଲା ଦେଖବା ଲାଗି। ତାପରେ ଯେନ୍ତା ଦେଖସି ଆମର୍ ନଲନୀ ପୁରାପୁରି ସେ ଡବା ମାନକେ, ଇଟା ମୁଇଁ ନେମି ନ, ଇଟା କେତେ ଟଙ୍କା, ଇଟା ମୁଇଁ ନେମି ନ ବୋଲିକରି କହୁଛେ। କାଁ କରବ, ସେ ହେନର୍ ଭାଷା ଟିକେ ଅଲଗା, ସେନ ମରାଠୀ ଭାଷା, ହେଥିର୍ ଲାଗି ସେ ମରାଠୀ ଭାଷା ଟିକେ ବୁଝି ନାଇଁ ପାରେ। ତ ସେ ପଚରୁଛେ। ତାପରେ ଦେଖନୁ ରେଣ୍ଟି ଦୁଲି, ରେଣ୍ଟି ଦୁଲିରେ ବସବା ଲାଗି ବହୁତ ଇଚ୍ଛା କନୁ। କାଁ କରବ, ଇଚ୍ଛା କଲେ କାଁ କରବ, ଛୁଆମାନେ ବହୁତ ଛୋଟ୍ ଛୋଟ୍, ସେଥିର୍ ଲାଗି ଏଡ଼କି ବଡ଼ ଦୁଲିରେ ଆମେ ନାଇଁ ବସୁ କରି ଭାବନୁ। ତାପରେ ଏଇଟା ଦେଖନୁ, ଇଥି ବସମା ବୋଲିକରି, ଇଥି ବସବା ଲାଗି ଛୁଆମାନକେ ଭାବନୁ। ଫିର୍ ଏତ୍କେ ଆର୍ ଗୁଟେ ଗାଡ଼ି ଦେଖନୁ ଆମେ, ଆର୍ ଗୁଟେ ଗାଡ଼ି ଦେଖନୁ, ରିମୋଟ୍ ବାଲା ଗାଡ଼ି, ସେଟା କେତେ ସୁନ୍ଦର ଜିପ୍ ଗାଡ଼ିଟେ ଅଛେ। ତ ସେଥି ଆମେ ବସାମୁନ ବୋଲିକରି ନଲନୀ କହେଲା। ତାପରେ ଦି ବହନୀ ବସିଗଲେ, ମୋର୍ ଝି ଚଲଉଛେ ଗାଡ଼ି, ବାବୁ ବସିଛେ ସାଇଡ୍କେ, ଆରାମସେ ସେମାନେ ପୁରାପୁରି ମସ୍ତ ଦି ବହନୀ ବସିକରି ଚଲଉଛନ୍। ପୁଲିସ୍ ଗାଡ଼ିରେ ବସିଛନ୍। କାଶ୍ ମୁଇଁ ବି ଛୋଟ୍ ଥିତି, ମୁଇଁ ବି ଏନ୍ତା ବସ୍ତି, ଭଲ୍ ଲାଗତା। ମୋର୍ ପୁଅ ଝିର ବସବାଟା ଦେଖିକରି ମତେ ବି ମାନେ କି ମୋର୍ ଛୁଆ ବେଲର୍ କଥା ମନେ ପଡ଼୍ସି। ମୁଇଁ ବି ଏନ୍ତା ଥିତି, ମୁଇଁ ବି ବସ୍ତି, ମତେ ବି ଭଲ୍ ଲାଗତା। ଛୁଆମାନେ ବହୁତ ଏନ୍ଜୟ କରୁଛନ୍ ଗାଡ଼ି ବସିକରି। ଭଲ୍ ଲାଗଲେ ଫ୍ରେଣ୍ଡସ୍, ଲାଇକ୍ କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରବ। କେନ ବି ଯଦି ଭୁଲ୍ ଥିବା ବେଲେ ନା, କଥାବାର୍ତ୍ତା କହେବାର୍ ବି ଯଦି ମିଷ୍ଟେକ୍ ଥିବା ବେଲେ, ଫ୍ରେଣ୍ଡସ୍ ବୋଲିକରି କ୍ଷମା କରବେ। ଆରୁ ମେଣ୍ଟେନାନ୍ସ କରିନେବ ଟିକେ ବେଲେ, ଫାଷ୍ଟ ଫାଷ୍ଟ ଆମର୍ ଟିକେ ହେତ୍କି ହେଇ ନାଇଁ ପାରବାର୍ ଥିଲି। ଆସ୍ତେ ଆସ୍ତେ ବନେଇ ବନେଇ ଯଦି ଟିକେ ଏକ୍ସପେରିଏନ୍ସ ହେନୁ ବେଲେ ଭଲ୍ ହେବା ସବୁଟା ଆସ୍ତେ ଆସ୍ତେ। ଇହାଛିନି ତ ଆମେ ନୂଆ ନୂଆ କିଛି ବି ନାଇଁ ଜାନବାର୍ ଥିଲି, ସେଥିର୍ଲାଗି ମୋର୍ ଫେସ୍ ବି ମୁଇଁ ନାଇଁ ଦେଖାବାର୍, ଦେଖାମି। ଫେସ୍ ଦେଖାବାର୍ ଲାଗି ବି ଟିକେ ମତେ ଅଲଗା ଲାଗୁଛେ ବେଲେ କିନି ମତେ ଟିକେ ଲାଜ୍ ଲାଗ୍ସି ତ, ସେଥିର୍ଲାଗି ମୁଇଁ ଫେସ୍ ବି ନାଇଁ ଦେଖାବାର୍ ମୋର୍। ଆସ୍ତେ ଆସ୍ତେ ଦେଖାମା ସବୁ। ଭଲ୍ସେ ଏଡିଟିଂ ଫେଡିଟିଂ ବି କରିପାରମା, ଭଲ୍ସେ ହେଟା କର୍ମା। ମୋର୍ ଝିଅ କେନ୍ତା ଖେଲନା ମାନକେ ମନ୍ କରୁଛେ, ବାପା ହେଟା ଘିନିଦେବ, ବାପା ସେଟା ଘିନିଦେବ ବୋଲୁଛନ୍। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଇନ ଏତ୍କିରେ ରଖୁଛେଁ ନା, ଆର୍ ଆଗ୍ଲେ ବ୍ଲଗ୍ରେ ଦେଖା ହେମା।